ଆଏଜ୍ ମୁଇଁ ବରଗଡ଼ରୁ ବଲାଙ୍ଗୀର ରାସ୍ତାରେ ଦେଖିଲି ଯେ କଫି ସପ୍‌ଟି, ନାଁ ହେଲା କୋହିନୂର କଫି ସପ୍, ଯେନ୍ଟା କି ଡୁଙ୍ଗୁରିପାଲିନ ଅଛେ, ଡୁଙ୍ଗୁରିପାଲି ଶିଶୁ ମନ୍ଦିର ଛକେ ଛକେ ଅଛେ। ଆପଣମାନେ ଆସ୍ଲେ ବରଗଡ଼ ଆଡ଼ୁ ବଲାଙ୍ଗୀର ଆଡ଼େ ଯାଉଛନ୍ ବେଲେ ଡୁଙ୍ଗୁରିପାଲି ଶିଶୁ ମନ୍ଦିର ପୁରା ଛକେ ଛକେ ପାଏବେ, ଯେନ୍ଟା ଲେଫ୍ଟ ସାଇଡ୍ ନ ଅଛେ, ଆର୍ ବଲାଙ୍ଗୀର ଆଡ଼ୁ ବରଗଡ଼କେ ଆସୁଥିଲେ ରାଇଟ୍ ସାଇଡ୍ ନ ଅଛେ। ଏଇଟା ଗୁଟେ କଫି ସପ୍ ନୁହେଁସି, ଗୁଟେ ବ୍ରାଣ୍ଡ ଏ। ଇନି ସକାଲ ପାଏଲେ ହଜାର ହଜାର ଲୋକ୍ ଚାହା, କଫି ପିବାର୍ ଲାଗି ଆସୁଛନ୍। ଆର୍ ଆମେ ବି ଟ୍ରାଏ କଲୁ କଫି ଇନିର୍ଟା, ଯେନ୍ଟା କି ପୁରା ମନ୍ ବୋହି ନେଇଗଲା ଇନିର୍ କଫି ପିଇକରି। ଆର୍ ଇଟା ଗୁଟେ ଡେଲି ନିଡ୍ ଦୁକାନ ବି ଏ। ସବୁ ପ୍ରକାର ଜିନିଷ୍ ଇନି ମିଲସି। ପାନ୍ ବି ଇନି ପୁରା ବହୁତ ଫେମସ୍, ପୁରା ବହୁତ ବେଲେ ବହୁତ ଫେମସ୍। ଗୁଟେ ପାନି ପୁରା ମୁହେଁ ପୁରେଇ ନି ପାର, ହେତେ ପୁରା ବଡ଼୍ ପାନ୍ ଏ। ଆର୍ ଆପଣମାନେ ଦେଖି ପାରୁଥିବେ, ପାନ୍ କେ କେନ୍ତା ଫ୍ରିଜ୍ ଭିତରେ ସାଇଜ୍ ସାଇଜ୍ କରି ରଖା ହେଇଛେ। ବାର୍ଥଡେ କେକ୍ ଅଛେ, ଥଣ୍ଡା ଅଛି, ବିସ୍କୁଟ୍ ମାନେ ବି ଅଛି। ଯେନ୍ ବିସ୍କୁଟ୍ ବୋଲେ ସେ ବିସ୍କୁଟ୍ ମିଲବା, ଯେନ୍ ଚକୋଲେଟ୍ ବୋଲେ ସେ ଚକୋଲେଟ୍ ମିଲବା। ଆର୍ ଇ ଜାଗାନ ସବୁ ପ୍ରକାର ଚାହା ମିଲସି, ଯେନ୍ଟା କି ଆମର୍ ମାଟିର୍ ହାଣ୍ଡି ସେ କପ୍ ଥିରେ ବି ଚାହା ମିଲସି ଇ ଜାଗାନ। ବହୁତ ବହୁତ ଦୂର୍ ଆସିକିନି ଚାହା ପିଇସନ୍। ଆର୍ ଆପଣମାନେ ବି ଥରେ ଆସ, ଆର୍ ଇ ଜାଗାନୁ ଫିର୍ ଟ୍ରାଏ କର ଚାହାଟା, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଭିଡ଼ିଓଟାକେ ଆଗ୍କେ ବି ଦେଖ, ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ ଆର୍ ସବସ୍କ୍ରାଇବ୍ କରବ। ଜୟ ହିନ୍ଦ।